ରେ, ଇଟା ହଉଛେ କେନ୍ ଯୁଗ ଜାନିଛୁ? କି ଜାନିଥିଲେ ବାବୁ, କନ୍ଦରା ବହିତି। ଠିକ୍ କହୁଛୁ। ହଁ। ହେଲା, ଇନେ ଦେଖୁଥିଲୁ ତ? ହଁ। କାଣା ଚାଲିଥିଲା? ଯୁଦ୍ଧ। ଯୁଦ୍ଧ। ହଁ। ବାବୁରେ, ଇଟା ହଉଛେ କଳି ଯୁଗ। କଳି ଯୁଗ। ବାବୁ, ଇ କଳି ଯୁଗର ଅର୍ଥ କାଣା? ଆଜ୍ଞା ମାନେ, କଳିକେ ଯୁଗ। କଳିକେ ଯଦି ଯୁଗିକି ଟିକେ ଚଲମା ବଏଲେ, ବାବୁରେ, ଆମେ ଅଧିକା ଲୋକ ବଞ୍ଚମା, ଅଧିକା ଦିନ ବଞ୍ଚମା। ବାବୁରେ, ମହତ ପୁରୁଷ ମାନେ ମହତ ବାଣୀ କହିଛନ୍ ଯେ ମୁଣ୍ଡ ନୁଏଇ ଦେଲେ, ମୁଣ୍ଡ ନୁଏଇ ଦେଲେ ସେ ସାନ୍ତ କେତେବେଲେ ନାଇଁ ହେଇଯାଏ ଆଜ୍ଞା। ସମୁଦ୍ର ଲହରା ମାରିକି ଆଉଥିସି କି ସାରା ବିଶ୍ୱ ବ୍ରହ୍ମାଣ୍ଡ ଠାରୁ ସେ ବଡ଼ ସମୁଦ୍ର। ଆଚ୍ଛା। ବାବୁରେ, ସେ ସମୁଦ୍ର ବି ଦିନେ ମୁଣ୍ଡ ନୁଏଇ ଦେସି। ନୁଏଇ ଦେସି। ସେ କାଁ କେତେବେଳେ ସାନ୍ ହେଇଯାଏସି? ନାଇଁ। କେତେବେଳେ ସାନ୍ ନାଇଁ ଯାନ୍। ହଁ। ଆରେ ଭଗବାନ ଅଧର ପାଦକେ ଧରବାର ଲାଗି ମୁଣ୍ଡ ନୁଏଇଥିଲେ। ଆଚ୍ଛା। ଭଗବାନ କେତେବେଳେ ସାନ୍ ହେଇଯାଏସନ୍ ଭା? ନାଇଁ। ଆରେ ଫଳ ଭରା ଗଛ। ହଁ। ବାବୁରେ, ଫଳ ଭରା ଗଛ। ସେ ମୁଣ୍ଡ ନୁଏଇକି ଥିସି। ଆଚ୍ଛା। ସେ କେତେବେଳେ ସାନ୍ ହେସି ଭା? ନାଇଁ ହୁଏ। ଆଜିକାଲି ଆଜ୍ଞା ମାନେ, ହଁ, ଇ ମର୍ଣ୍ଣିଂ କରବାରଟା, ହଁ, ଗୁଡ୍ ମର୍ଣ୍ଣିଂ କରବାରଟା, ହଁ, ହେଲୋ ହାଏ କରବାରଟା, ହେଲୋ ହାଏ। ଇଟା ନିଜର ପିଲାମାନକୁ କାହାକେ ନା ଶିଖାବେ ଆଜ୍ଞା। ହଁ। ଶିଖାବେ କାଣା? କାଣା? ଆଜ୍ଞା ଜୁହାର କରବାରଟା। ଜୁହାର କରବାରଟା। ଆଜ୍ଞା ଜୁହାର କରବାରଟା। ହଁ। କାହାକେ ଜୁହାର କରିଦେଲେ, ହଁ, ନିଜର ପ୍ରେଷ୍ଟିଜ ନାଇଁ ଯା। ନାଇଁ ଯା। ତ ତେଣୁକରି ବାବୁରେ, ଇ ଜୁହାର କରବାରଟା ଶିଖୁନ୍, ମୁଣ୍ଡ ନୁଆବାରଟା ଶିଖିଲେ ଆମେ ବଡ଼ ହେଇପାରମା ଦିନେ ଆଜ୍ଞା। ବାସ୍, ବାସ୍। ଏନ୍ତା ତୁଇ କେତେ ମୁଇଁ କେତେ ଯଦି ବଏଲା, ବଏଲା। ସାରା ସୃଷ୍ଟି ଯୁଦ୍ଧ ଚାଲଲା। ଚାଲଲା। ତ ତେଣୁକରି ବାବୁରେ, ଇଟା ହଉଛେ କଳି ଯୁଗ। କଳି ଯୁଗ। କଳିକେ ଯୁଗ। ଯୁଗ। କଳିକେ ଯୁଗିକି ଚଲବ, ଦୁଇ ଚାରି ଜଣ ଅଧିକା ବଞ୍ଚିବ। ଆଚ୍ଛା। ନା ହେଲେ ଚାଲେ। କେନ୍ ଜାଲେ? ହେ ଜାଲେ। ଇ ଜାଲେ ପଡ଼ବୁ କି ଇ ଜାଲେ ପଡ଼ବୁ? ନାଇଁ, ଇ ଜାଲେ ପଡ଼ବୁ। ଇ ଜାଲେ ନାଇଁ ପଡ଼ୁ ରେ ବାବୁ, ହେ ଜାଲେ ପଡ଼ବୁ। ତ ତେଣୁକରି ବାବୁରେ, ଇ କଳି ଯୁଗର ଭଜନଟେ ଗାଏମା। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା ବତରା? ଧୀରେ ଧୀରେ। ହଁ, ଇ କଥାକେ ଦେଖିକିରି ଗୀତ ପଦେ ଗାଇବାକେ ପଡ଼ବା। ଆଚ୍ଛା। କେନ୍ତା ବତରା? ଧୀରେ ଧୀରେ। ଏ ବାବୁ। ଏ ଦିନେ ନେ ପାରୁଛୁ ନାମ ଧରି। ଏ ଦିନେ ନେ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସରି। ଏ ଦିନେ ନେ ପାରୁଛୁ ନାମ ଧରି। ଆଚ୍ଛା। ଏ ଦିନେ ନେ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସରି, ଦେଲୁ ପାସରି, ତୁଇ ଦେଲୁ ପାସରି। କେତେ ଦିନ ତକ୍ ପାସରି ଥିବୁ? ଏ ଦେଖୁ ଦେଖୁ ଦିନ ଯିବା ସରି, ଏ ଦେଖୁ ଦେଖୁ ଦିନ ଯିବା ସରି ରେ, ସବୁ ଦେଲୁ ପାସରି, ତୁଇ ଦେଲୁ ପାସରି। ଆରେ ମୂଢ଼ ମନ ହେଲୁ ଧନ ଧନ। ଆଚ୍ଛା। ଆରେ ମୂଢ଼ ମନ ହେଲୁ ଧନ ଧନ। ବାବୁରେ, ଇ ଧନର୍ ଲାଗି ବୋଲି ଆଜିକାଲି କଳି ଯୁଗର ମଣିଷ କାଣା କରିଛେ? କାଣା କରିଛେ? ତୁଇ ତୋର ଭାଇକେ ହେଲୁ ଭଗାରି, ତୁଇ ତୋର ଭାଇକେ ହେଲୁ ଭଗାରି, ତୁଇ ତୋର ବୁଆକେ ଦେଉଛୁ ମାରି, ତୁଇ ତୋର ମାକେ ଦେଉଛୁ ମାରି ରେ, ସବୁ ଦେଲୁ ପାସରି। ନେ ପାରୁଛୁ ନାମ ଧରି, ନେ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସରି, ଦେଲୁ ପାସରି, ଦେଲୁ ପାସରି। ବାବରେ ତାରାମଣି, ସନ୍ଥ କବି ଭୀମ ଭୋଇ ଗୁଟେ କଥା ଲେଖିଲେ। କାଁ ବୋଲି ଲେଖିଲେ? ତାପରେ ସେ ଓଡ଼ିଆ କଲି ଯୁଗ ଆଜ୍ଞା 10 ପୁଣି 10 ଟଙ୍କା ଦେଇଛନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲନ୍ତୁ ଦେଖବା। ଆଉ ଥରେ ଆନନ୍ଦ ଦେଖବା। ବାବରେ, ସନ୍ଥ କବି ଭୀମ ଭୋଇ ଗୁଟେ ପଦ ଲେଖିଲେ। କାଁ ବୋଲି ଲେଖିଲେ? ବାବରେ, ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଆଚ୍ଛା। ଆର୍ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ଆମେ ସକାଳ ପୁଆ ତ ଗାଏମୁ ଆଜ୍ଞା, ଗୀତ ମାନେ ପଏତା କରିଛୁ। ହେଲେ ଲାଭ ଟେ କାଣା ଅଛେ? ଯଦି ଗାଇକି ଟିକେ ବୁଝେଇ ନାଇଁ ପାରଲେ। ଆପଣ ମାନେ ସକାଳ ପୁଆ ତ ଇନେ ବସବେ, ଲକ୍ଷ ଲକ୍ଷ ଟଙ୍କା ଝୁମରା ଛାଡ଼ିକରି ଆସିଛନ୍। ହେଲେ ଶୁନଲେ କାଣା ହେବା ଆଜ୍ଞା ମାନେ, ଟିକେ ବୁଝି ପାରଲେ ତ ଫେନ୍। ବାବରେ, ତାହେଲେ ଟିକେ ଆମେ ଶୁନ ବାବରେ, ବୁଝାବାକେ ପଡ଼ବା। ଆଜ୍ଞା ମାନଙ୍କର କଥା ବୁଝବାରଟା। ତ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସରି। ବାବରେ, ଯେତେବେଳେ ଆମେ ମାନେ ମାତା ଗର୍ଭରେ ଥିଲା ଆଜ୍ଞା ମାନେ, ଇ ଜୀବ ଯେତେବେଳେ ମାତା ଗର୍ଭରେ ଥିଲା, ଆଚ୍ଛା। ସେଇ ସମୟରେ ମାତା ଗର୍ଭରେ ରଟୁଥିଲା, ଜପୁଥିଲା, ଭଜୁଥିଲା, ହେ ଭଗବାନ, ହେ ରାମ, ହେ ନାରାୟଣ, ବୋଲି ରଟୁଥିଲା, ପ୍ରଭୁ, ମତେ ଏଇ ମାତା ଗର୍ଭରୁ ଟିକେ ଉଦ୍ଧାର କରିଦିଅ। ଏଇ କୁମ୍ଭୀପାକ ନରକରୁ ଟିକେ ମତେ ଉଦ୍ଧାର କରିଦିଅ। ଯଦି ମର୍ତ୍ତ୍ୟମଣ୍ଡଳକେ ଗଲେ ହରି, ତମର ନାଁକେ ଦିନ ରାତି ବସି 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 ଭଜୁଥିମି, ଜପୁଥିମି, କୀର୍ତ୍ତନ କରୁଥିମି ବଏଲା। ହେଲେ ଇ ଜୀବ ଯେତେବେଳେ ମାତା ଗର୍ଭରୁ ଖସି ଆଲା ମର୍ତ୍ତ୍ୟମଣ୍ଡଳକେ, ଆଚ୍ଛା। କୁଆଁ କୁଆଁ ରାବ ଦେଲା ମାତ୍ରକେ ପାସରି ଦେଲା। ହେଲେ ଏତେ ଦିନ ତକ ପାସରି ଦେଇଛେ। ବାବୁରେ, କାହାକେ 40 ବର୍ଷ ପାସରି। ଆରେ ମୂଢ଼ ମନ ହେଲୁ ଧନ ଧନ। ଆଜିକାଲି କେବଳ ଧନ, ଧନ, ଧନ। ବାବୁରେ, ଧନ କେନ୍ଟା? କେନ୍ଟା? ଆଜ୍ଞା ମାନେ, ଇ ଟଙ୍କା ଧନ ହା? ଇ ଟଙ୍କା ଚିରି ଗଲେ ଗଲା ଆଜ୍ଞା। ବାବୁରେ, ଇ ଟଙ୍କା ଚିରି ଗଲେ ଗଲା। କେନ୍ 2 ଲକ୍ଷ ବାପା ଯଦି ହଜେଇ ଦେଲା, ଫେର୍ 4 ଲକ୍ଷ କମେଇ ପାରମା ମୋର୍ ବାପା ମା ଭାଇ ମାନେ। ବାବୁରେ, ଧନ କେନ୍ଟା? ଇ ସୁନା ରୂପା। ବାବୁରେ, 2 ଭରି କେନ୍ ହଜେଇ ଦେଲା ବଏଲେ, କାଲକେ 4 ଭରି ଘିନି ପାରମା। ହେଲେ ମଣିଷ ବିବେକ କହେଲା ରେ ମନା, ଯଦି ଭାଇ ଗୁଟେକେ ହଜେଇ ଦେଲେ, ଆର୍ ଥରେ ଭାଇ ପାଇ ପାରମା ଭା? ନାଇଁ ମିଲେ। ମା ଗୁଟେକେ ହଜେଇ ଦେଲେ, ଆର୍ ଥରେ ମା ପାଇ ପାରମା ଭା? ନାଇଁ ମିଲେ। ବାପାକେ ହଜେଇ ଦେଲେ, ଆର୍ ଥରେ ବାପା ପାଇ ପାରମା ଭା? ନାଇଁ ମିଲେ। ବାବୁରେ, ଧନ କେନ୍ଟା? କେନ୍ଟା? ଜଗନ୍ନାଥ ଦାସ ଲେଖିଲେ। କାଁ ବୋଲେ? କାଁ ବୋଲି ଲେଖିଲେ? ବାବୁରେ, କ୍ଷଣେ ନିମିଷେ ଲବେ ଲେଶେ, ଆଚ୍ଛା। ଜିଅବା ସାଧୁ ଜନ ପାଶେ, ବସି ଭାବଇ କୃଷ୍ଣ ଭାବ, ତାହାକୁ ବୋଲି ନିଧି ଲାଭ, ତାହାକୁ ବୋଲି ଧନ ଲାଭ। ଇଟା ହଉଛେ ଧନ, ଭଗବାନଙ୍କର ନାଁଟା। ଆର୍ ସେ ଭଗବାନ କେନ୍ଟା? ପିତା ମାତା ଠାରୁ ବଡ଼ ଦେବତାକେ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟକ ସିନା ବିପଦରୁ ତରିବା ପାଇଁ। ତେଣୁକରି ବାବୁରେ, ଆରେ ମୂଢ଼ ମନ ହେଲୁ ଧନ ଧନ, ଆରେ ମୂଢ଼ ମନ ହେଲୁ ଧନ ଧନ, ଆରେ ମୂଢ଼ ମନ ହେଲୁ ଧନ ଧନ। ଏ ଧନ ଲାଗି ବୋଲି ରେ ମଣିଷ, ତୁଇ ତୋର ଭାଇକେ ହେଲୁ ଭଗାରୀ, ତୁଇ ତୋର ଭାଇକେ ହେଲୁ ଭଗାରୀ ରେ ପ୍ରଭୁ, ହେଲୁ ପାପୀ। ପାରୁଛୁ ନାମ ହରି, ପାରୁଛୁ ନାମ ହରି ରେ ପ୍ରଭୁ, ହେଲୁ ପାପୀ, ହେଲୁ ପାପୀ, ହେଲୁ ପାପୀ। ମାନେ କେଡ଼େ ଦୁଃଖେ ମା ବୁଆ ବଢ଼େଇଥିଲେ, ତାହାକୁ ନାଇଁ ପାରଲୁ ଚିହ୍ନି। ଯେନ୍ ମା, ଆମେ ମାନେ ଯେତେବେଳେ ମାତା ଗର୍ଭରେ ଥିଲା ଆଜ୍ଞା ମାନେ, ବାବରେ, ସେ ମା ଜାନିଛେ କେଡ଼େ କଷ୍ଟ କରିଥିଲା। ବାବରେ, ଯେତେବେଳେ କାଁ ଗୁଟେ ଖାଇମି ବୋଲେ ନାଇଁ ଖାଏ, କେନେ ବସି ବୋଲେ ବସି ନାଇଁ ପାରେ, ମା ଚାଲି ଯିବି ବୋଲେ ଚାଲି ଯାଇ ନାଇଁ ପାରେ। ବାବରେ, କେନ୍ତା ଗୁଟେ ଯଦି ଖାଇମି ବୋଲେ ମା, ଏ ମା ଗୋ, ମୋର୍ ପୁଅ ଭାଲ୍ କାଣା ହେଇଯା ବୋଲେ ମା ନାଇଁ ଖାଇ ନାଇଁ ପାରି କେଡ଼େ କଷ୍ଟରେ ଆମକୁ ଗର୍ଭରେ ରଖିଥିଲା। ତାପରେ ଜନ୍ମ ଦେଲା, ଜନ୍ମ ଦେଲା ପରେ ବାବରେ ଲାଳନ ପାଳନ କରି ବଡ଼ କରିଦେଲା ତତେ। ବଡ଼ କରିଦେଲା, ବଡ଼ କରିଦେଲା। ହେ ବଡ଼ କଲା ପରେ ବିହା କରିଦେଲା। ବିହା କଲା ପରେ ଘା ଯିବୁ ତ ଘା। ହଁ? ଅବ ଏ ବାବୁ, ତୋର ମା ଅଛେ କାଁ ବୋଲବାର କି? ସେ ବୁଢ଼ୀ। ହେ ବୁଢ଼ୀ, ହେ ବୁଢ଼ୀ କଥା ମତେ ନାଇଁ କହ। ମା ବୁଢ଼ୀ ହେଇଯିବା। ବାବରେ, ଏ ବାବୁ, ତୋର ବାପା ଅଛେ କାଁ ରେ ବାବୁ? କିଏ? ହେ ବୁଢ଼ା, ହେ ବୁଢ଼ା କଥା ମତେ ନାଇଁ କହ। ବାବରେ, ମା ବାପାକେ ବୁଢ଼ା ବୁଢ଼ୀ ବିହା ହେଲା ପରେ, ବାବରେ, ତ କେଡ଼େ ଦୁଃଖେ ମା ବୁଆ ବଢ଼େଇଥିଲେ, ତାହାକୁ ନାଇଁ ପାରଲୁ ଚିହ୍ନି। ଯେନ୍ ମା 10 ମାସ 10 ଦିନ ଧରିଥିଲା ଗର୍ଭରେ, ଏ ମୂଢ଼ ମନ, ତାହାକେ ଥିର୍ ପାନ୍ ଟିକେ ନାଇଁ ଦେଲୁ ରେ କଳିଯୁଗର ମଣିଷ। ବାବୁରେ, ତ ତେଣୁକରି ହେଲେ ମାଝିର କଥାକେ ବୋଲେ ଗାଁ ନାଇଁ କାଟୁ। ଆଜି ଦୂର, କାଁ ବୋଇଲୁ? ମାଝିର କଥା ଗାଁ କାଟଲୁ। ହଁ, ହଁ। ମୋରୁ ଏଥର। କେନ୍ତା, କେନ୍ତା? ମୂଷା ମରା ଦେବା। ମୂଷା ମରା ଦେଲେ ତୋତେ ମାରିଦେବା। ଠିକ୍ କହୁଛୁ। ଜାଣିଛୁ ତ। ମାନିଥିବୁ। ଯେନ୍ ଦିନ ଆ ବଲବା ଆଇବୁ, ଆର୍ ଯେନ୍ ଦିନ ନାଇଁ ଆ ବଲବା ନାଇଁ ଆଇବୁ। ବାବୁରେ, ହେଲା ମାଝିର କଥାକେ ବୋଲେ ଗାଁରେ ନାଇଁ କାଟୁ। ବାବୁ, କଥା କାଣା ହେଇଛେ? ଆଜି ଦୁର୍ଗା ପୂଜା ହେଲାନ। ଆଜି ପୂଜା କେ ଭାଜତ୍ୟା ହେଲାନ। କି ଆଜି ନୂଆଖାଇ ହେଲାନ। ମତେ ଶାଢ଼ୀଟେ ଦରକାର। ତାର କଥା ନାଇଁ ତ ଚାଲ୍। ସିଧା ପାଟନାଗଡ଼ କି ଟିଟଲାଗଡ଼ ନେବୁ। ହଁ? ଇ ଶାଢ଼ୀ ଘିନବୁ, ଦୁକାନକେ ନେବୁ ଆରୁ ଇ ଶାଢ଼ୀ ଘିନବୁ। ଇଟା କେତେ ପଡ଼ବା? ଇଟା 22,000 ପଡ଼ବା। ଘିନ୍। ଇଟା କେତେ ପଡ଼ବା? ଇଟା 20,000 ପଡ଼ବା। ଘିନ୍। ହେଲେ ହେ ଦୁକାନେ ଥାଇକି ଥରେ ମୋର୍ ଭାଇମାନେ ଚିନ୍ତା କରିଛନ୍? ହଁ? ମା ଯେନ୍ ଶାଢ଼ୀଟା ପିନ୍ଧିଥିଲା, ତାର୍ ଫାଲଟା ଚିରି ହେଇଥିଲା। ବାପା ଯେନ୍ ଧୋତିଟା ପିନ୍ଧିଥିଲା, ତାର୍ ଫାଲଟା ଚିରି ହେଇଥିଲା। ହେଲେ ହେ କଥା ତ ତୋର ହେତୁ ନାଇଁ ନା। ହେଲେ ମାଝିର କଥାକେ ଗାଁରେ ନାଇଁ କାଟୁ। ମାଝିର କଥାକେ ଗାଁରେ ନାଇଁ କାଟୁ। ଶାଢ଼ୀ କିଣିଲେ ସୁପାରି ମାରି ଦେ ସବୁ। ଶାଢ଼ୀ କିଣିଲେ ସୁପାରି ମାରି, ଶାଢ଼ୀ କିଣିଲେ ସୁପାରି ମାରି ଦେ ସବୁ। ଦେଇଛନ୍ ଆର୍ କହିଛନ୍, ବଂଶୀ କିଏ ଦେଲା, କିରଟି କିଏ ଦେଲା, ଚନ୍ଦ୍ରିକା କିଏ ଦେଲା, ଘୁଙ୍ଗୁର କିଏ ଦେଲା? ବାବୁରେ, ଇ କଥା ମାନେ ପଚରେଇଛନ୍। ଆଚ୍ଛା, ଆଚ୍ଛା। ଆଜ୍ଞା, ଟିକେ ଅପେକ୍ଷା କରୁନ୍, ଖାଲି ଭଜନଟେ ଗାଉଛେଁ। ବାବୁରେ, ତ ଗୁଟେ କଥା କାଣା ହେଇଛେ? ଏ ବାବୁ, ତ ତାର୍ ତରକେ କାଁ ବୋଲି ଗୁଟେ ପଦ ଅଛେ? ଆରେ କେଡ଼େ ଦୁଃଖ, ବାବୁରେ, ଆରେ କୁଟୁମ୍ବର ଜଞ୍ଜାଲେ ଏ ଘାଣ୍ଟି ହେଉଛୁ ନ, ଆର୍ ଝୁମୁରା ନାଇଁ ଲାଗେ ତୋତେ ରେ ମୂଢ଼, ଝୁମୁରା ନାଇଁ ଲାଗେ। ଆର୍ କୁଟୁମ୍ବର ଜଞ୍ଜାଲେ ଘାଣ୍ଟି ହେଉଛୁ ନ, ଝୁମୁରା ନାଇଁ ଲାଗେ ତୋତେ ରେ ମୂଢ଼, ଝୁମୁରା ନାଇଁ ଲାଗେ। ଏ କୁଟୁମ୍ବର ଜଞ୍ଜାଲେ ଘାଣ୍ଟି ହେଉଛୁ ନ, ଝୁମୁରା ନାଇଁ ଲାଗେ ତୋତେ ରେ ମୂଢ଼, ଝୁମୁରା ନାଇଁ ଲାଗେ ତୋତେ। ତୋର ଅଛି ତୋତେ ହେନ୍ତା କରମି, ତାକି ଆର୍ ଦିନ କେତେ ରେ ମୂଢ଼, ତାକି ଆର୍ ଦିନ କେତେ। ତୋର ଅଛି ତୋତେ ହେନ୍ତା କରମି, ତାକି ଆର୍ ଦିନ କେତେ ରେ ମୂଢ଼, ତାକି ଆର୍ ଦିନ କେତେ। ବିଭିନ୍ନ ବଲୁଛେ ହେତା ବୁତି ପଛେ, ବିଭିନ୍ନ ବଲୁଛେ ହେତା ବୁତି ପଛେ, ହେତା ବୁତି ପଛେ, ହେତା ବୁତି ପଛେ। ଆରେ ବିଭିନ୍ନ ବଲୁଛେ ହେତା ବୁତି ପଛେ। ତୁଇ କେତେବେଲକେ ହେତାବୁ? କେତେବେଲେ? କେତେବେଲକେ ହେତାବୁ ରେ ବାବୁ? କେତେବେଲେ? ଏ ତୋତେ ଜମ୍ ନେବା ପିଟି ମାରି, ଏ ତୋତେ ଜମ୍ ନେବା ପିଟି ମାରି, ଏ ତୋତେ ଜମ୍ ନେବା ପିଟି ମାରି। ଏ ତ ପାପି। ଏଥିରେ ନାଇଁ ପାରୁଛୁ ନାମ ଧରି, ଏଥିରେ ନାଇଁ ପାରୁଛୁ ନାମ ଧରି ରେ।